ଗାଇସ୍ ମାନେ, ଦେଖି ପାରୁଥିବେ, ଇଟା ଶୀଷ ଗଛେ ଲକଟ୍ ଗୁଟେ ଅଛେ, ଆରୁ ଇଟାକେ ବି ଆମେ କାଟି କରି ବହରାମା। ଆରୁ ଫାଇନାଲି ଆପଣମାନେ ଲକଟ୍ ନି ବି ଦେଖିଥିବେ, ଅଧା ଲୋକ୍ ଦେଖି ବି ଥିବେ। ଆରୁ ଯେନ୍ଟା କି ମହୁରସ୍ ବାଗି ଏନ୍ତା ରହେସି, ଆର୍ ଖଜା ବି ରହେସି। ଆର୍ ଇଟାକେ ଖାଏମୁ ଏବେ ବହରେ କରି। ଆରୁ ଏବେ ଆପଣମାନେ ଭିଡିଓରେ ଏନ୍ତା କଣ୍ଟିନ୍ୟୁ ଥ, ସବୁ ଜାଣି ପାରବେ। କୋଟବାତି ଲାଗି ଯାଇଛନ୍ ଆରୁ କୋଟୁଛନ୍ ବି, କୋଟଲେ ତ ବାହାରବା। ଆରୁ ଇଟା ଦେଖି ପାରୁଥିବ, ହିଟେ ଦେଖୁଛନ୍ ଖନେକ୍ ବାଗି ବେଲେ କୋଟି ସାରଲା କ ବାହାରୁଛେ କି ନି ଯେ ବେଲେ ତଲ୍ ସାଇଡ୍ ଅଛେ ଗାଇସ୍, ତଲ୍‌କେ ଟିକେ କୋଟବାର ପଡ଼ବା ବେଲେ ଉପର ସାଇଡ୍ ଇଟା ଖଜା ଖାଲି ଅଛେ। ଏଟା ବହୁତ ଚାବୁଛେ, ଯେନ୍ଟା ମାଖି ଚାବୁଛେ ଇଟା, ଯେନି କହନା ଏଟା ଚୁଟି ଦେସେ। ପତର୍ ଦୁଇଟା ଦିଅ ନି ହୁଆ। ଏ ଆସ, ପତର୍ ଦୁଇଟା ଦିଅ ରେ। ଏ ମା ଗୋ, ଖୁବ୍ ଚାବୁଛେ ହେ। ଦେଖ ଗାଇସ୍, ଇ ମଖି ମାନେ ଟା, ଦେଖ କେନ୍ତା ଘୁରୁଛେ ଯେଟା ଚାବବା ଲାଗି, ବେଲେ ତାର୍ ଗୁଡ଼ାକେ ଉଦରେ ଦଉଛେ। ଗାଇସ୍, ଫାଇନାଲି ବାହାରବା ନା, ବାହାରୁଛେ ନା, ଭଞ୍ଜା ପୁରା ବହରେ ତୁସତ କୁଟି ସାରଲେନ। ଚାବୁଛେ ଗାଇସ୍, ବାଲେ ବାଲେ ମୁଡ଼େ ମୁଡ଼େ ଲଟକି ଦେସି, ବେଲକି ଏଟା ଉନ୍ନା ଦେବାର ହିଁ ପଡ଼ସି। ଫାଇନାଲି ଦେଖିଥିବ, ରସ୍ ଢେଣା ହେଇଟା। କେତେ ଲମ୍ବା ଅଛି ହୋ? ଦେଖ, ଏଟା ରସ୍, ପୁରା ରସ୍ ହେ। ଆର୍ ଫାଇନାଲି ଆର୍ ଅଛେ ତାର୍ ତଲ୍ କେ, କେତେ କୁଟବେ ଯେ, କାଟବା ଲାଗି ବି ହାରି ଲାଗ୍ସି ଖୁବ୍। ଏଟା ଶୀଷ ଗଛ୍ ହେ, ଖୁବ୍ ଟାନ୍ କରସି, ବେଲକି ଟେଡ଼କି ଖନ୍ ହିଟେ ରସ୍ ଗୁଟେ ଦନା ହେଇଛେ ଗାଇସ୍। ସୋ ହେ ଗାଇସ୍, ଫାଇନାଲି ଯେନ୍ଟା କି ଆମେ ଲକଟ୍ ଫୁଙ୍ଗି କରି ଆନନୁ, ଆର୍ ଇଟା ଯେତେଟା ଲୋକ୍ ଅଛୁଁ ବେଲେ ହେତକେଟା ଲୋକ୍ ଅଛୁଁ, ବେଲେ କିସନ୍ ବଟା କର୍ମା, ଆର୍ ସବୁ ଲୋକ୍ ଟିକେ ଟିକେ ଖାଏମା, କେନ୍ତା ଲାଗୁଛେ ଯେ ଲକଟ୍ ଏତେ ମଜା ଯେ କାଣା କହେମି ୟାର୍। ବେଲେକେ ଜାନିଥିବ ଇଟା ହଉଛେ ଲକଟ୍, ଆର୍ ଇତି ଇଟା ରସ୍ ବନୁଛେ ଯେ ଜାନିଥିବେ ଫୁଲର୍ ତାର୍ ରସ୍ ମାନକେ ଆନିକରି ଇଟା ରସ୍ ବନୁଛେ। ଆର୍ ଜାନିଛେ ଜଙ୍ଗଲର୍ ଜଙ୍ଗଲି ଜିନିଷ୍ ମାନେ ଖାଏବା ଲାଗି ବହୁତ ମଜା ଲାଗ୍ସି, ଆର୍ ବହୁତ ମସ୍ତ ବି ଲାଗ୍ସି। ଗାଇସ୍, ଦନାତେ ଯେନ୍ଟା କି ରସ୍ କେ ଭଞ୍ଜା ବି ଚିପୁଛନ୍, କାଏଁ କି ସେମାନେ ଟିକେ ବି ପିଇବେ। ଆର୍ ବହୁତ ପୁରା ମସ୍ତ ଲାଗୁଛେ ମହୁ ରସ୍ ରୁ ତାର୍ ପୁହା ମହୁ ରସ୍ ସେ। ଆର୍ ଇଟା ବି ମହୁ ରସ୍ ଟାଇପ୍ ର ହେ, ଯେନ୍ଟା କି ଔଷଧ ପତର୍ ଖାଇଲେ ବି ରସ୍ ଟାକେ ନେସନ୍। ଆରୁ ହଁ, ଯେନ୍ ଯେନ୍ ମାନେ ବି ଚେରି ମୁଲି ମେଡିସିନ୍ ନି ଖାଏସନ୍ କେଁ ସେ ମହୁ ରସ୍ ନେ, ଇ ରସ୍ ରେ ବି ଖେଇ ହେସି। ଆରୁ ଦେଖୁଥିବ କେତେ ତାର୍ ବେଲେ ଦେଖିଥାଉ କେତେ ମୋଟା ଅଛେ ଯେ ଭଞ୍ଜା ଇଟା ଚିପୁଛନ୍ ସେମାନେ ଖାଏବା ଲାଗି। ଆରୁ ବହୁତ ପୁରା ଟେଷ୍ଟ, ବହୁତ ପୁରା ମିଠା ଲାଗୁଛେ। ଜଙ୍ଗଲର୍ ଜିନିଷ୍ ମାନେ ବହୁତ ଭଲ୍ ଲାଗ୍ସି। ଦେଖି ପାରୁଥିବ ଭଞ୍ଜା କେନ୍ତା ପିଉଛେ ଯେ ରସ୍ଟାକେ ଦନାରେ ସେମାନେ ଚିପି କରି। ଏକ୍ଚୁଆଲି ବହୁତ ମିଠା ଦଉଛେ, ମଜା ଲାଗି ଯାସି ରସ୍ ପିଇବା ଲାଗି।